ନମସ୍କାର ବନ୍ଧୁଗଣ, ମୁଁ କବି ଗୋକୁଳ କୁମାର ସାହୁ ଆପଣମାନଙ୍କୁ ୟୁଟ୍ୟୁବ୍ ଜାଗୃତି ଚ୍ୟାନେଲକୁ ସ୍ୱାଗତ କରୁଛି। ବନ୍ଧୁଗଣ, ଆଜି ଆମେ ଏମିତି ଗୋଟେ କବିଙ୍କୁ ଭେଟିବା, ଯିଏକି ଜଣେ କବି, ଲେଖକ ଆଉ ଗାୟକ ମଧ୍ୟ। ଆସନ୍ତୁ, ଆଜି ଆମେ ତାଙ୍କ ତୁଣ୍ଡରୁ କିଛି ଗୋଟେ ନୂଆ ଚେତନା, ଗୋଟେ ନୂଆ ସ୍ୱରର କବିତା ଶୁଣିବା। ଆଜ୍ଞାମାନେ, ନମସ୍କାର, ଜୁହାର, ଜୟ ଜଗନ୍ନାଥ। ଗୁଟେ ଛୁଟିଆ କବିତାଟେ କହୁଛେଁ। ସେ କବିତା ହଉଛେ ଚାହା। ଯେନ୍ ଚାହା କି ଆମେ ସକାଲେ ନି ପିଇଲେ ନି ଚଲୁଁ। ପହେଲା ଷ୍ଟାର୍ଟ ସକାଲୁ ସେ ଚାହା ହଉଛେ ମେନ୍। ସେଥିର୍ ଲାଗି ବୋଲିକରି ଚାହା ଉପରେ ଗୁଟେ କବିତାଟେ ଲେଖିଛେଁ। କବିତା ହଉଛେ ଚାହା। ଆଗେ ପିଉଥିନା ଗୁର୍ ଚାହା, ଆଗେ ପିଉଥିନା ଗୁର୍ ଚାହା, ତାପରେ ଆଏଲା ଲାଲି, ଭୁଜା ହୁରୁମ୍ ଚୁରା ବୁତରେଇ କରି ପିଉଥା ଥାଲି ଥାଲି। ଯଦି ବନେଇଥିବୁ ଗୁରସ୍ ଚାହା, ଯଦି ବନେଇଥିବୁ ଗୁରସ୍ ଚାହା, ଦେଶୀ ଗାଏର୍ କ୍ଷୀର୍ ମିଠା, ଲିଟ୍ରେ ନୁ ଯଦି ଅଧିକା ହେଲେ ସୋସାଇଟିକେ ପଠା। ଆଗେ ପିଉଥିନା କଂସା ଗିଲାସେ, ଆଗେ ପିଉଥିନା କଂସା ଗିଲାସେ, ତାର୍ ପରେ ଆଏଲା ପିତଲ୍, ତାର୍ ପରେ ଷ୍ଟିଲ୍, ତାର୍ ପରେ କାଁଚ୍, ଏଭେ ପ୍ଲାଷ୍ଟିକ୍ ପେପର୍। ଚାହା ଚୁହି ବଲସନ୍ ଲୁକେ, ଚାହା ଚୁହି ବଲସନ୍ ଲୁକେ, ଗିଲାସ୍କେ ଚୁମ୍ଲେ ପାଏବୁ ସାର୍, କାଗଜ୍ ଗିଲାସେ ଥୁତନା ଲଗାଲେ ଚାହା ସବୁ ହେଇଯିବା ବେକାର୍। ଆଗେ କରୁଥିଲେ କାଠ୍ ଥି ଚାହା, ଆଗେ କରୁଥିଲେ କାଠ୍ ଥି ଚାହା, ତାର୍ ସୁଆଦ୍ କେତନି କେତେ, ଷ୍ଟୋଭ୍, ଗ୍ୟାସ୍, ହିଟର୍, ଇଣ୍ଡକ୍ସନ୍, ଇହାଦେ ଯାହାକେ ଯେତେ। ଆଗେ କରୁଥିଲେ କାଠ୍ ଥି ଚାହା, ତାର୍ ସୁଆଦ୍ କେତନି କେତେ, ଷ୍ଟୋଭ୍, ଗ୍ୟାସ୍, ହିଟର୍, ଇଣ୍ଡକ୍ସନ୍, ଇହାଦେ ଯାହାକେ ଯେତେ। ଚାହା ମାଗଲେ ସେ ତୁର୍ତି, ଚାହା ମାଗଲେ ସେ ତୁର୍ତି କରିଦେଉଥିଲେ ଗରମ, ଏଭେ ଆଜ୍ଞା ସବୁ ଦୁକାନେ ଦେଖୁନ୍, ଥର୍ମସ୍କେ ଦେଖଲେ ଲାଗ୍ସି ସରମ୍। ଧନ୍ୟବାଦ, ଜୟ ଜଗନ୍ନାଥ। ବନ୍ଧୁ, ଭିଡ଼ିଓଟି ଯଦି ଆପଣମାନଙ୍କୁ ଭଲ ଲାଗିଛି, ତାହେଲେ ଲାଇକ୍ କରନ୍ତୁ, ସେୟାର କରନ୍ତୁ ଏବଂ ଚ୍ୟାନେଲଟିକୁ ସବସ୍କ୍ରାଇବ୍ କରନ୍ତୁ।